So hey guys, welcome back to my another vlog. ଆଉ ଆଜି ଆମେ ଡେଲି ବ୍ଲଗ୍ ଷ୍ଟାର୍ଟ କରବାର୍ କେ ଯିମା। ଆଉ ଆଜି ମୁଇଁ ଯିମି ମୋର୍ ସାଙ୍ଗ ଗୁଟେକେ ହସ୍ପିଟାଲ କେ ନେଇକିରି, ତାର୍ ବ୍ଲଡ୍ ଟେଷ୍ଟ କରାବାର୍ ଅଛେ। ତ ମୁଇଁ ଏବେକା ଫଟାଫଟ ଗାଧେଇକିରି ବାହାରି ଗଲିନ, ଟିଫିନ କରି ଯିମା ଏଛିନକା। ଆଉ ଟିଫିନ ଖାଇକିରି ଯିମି ମୁଇଁ ତାର୍ ଘରକେ। ତ ମୁଇଁ 9:30 ବଜେ ବାହାରି ଗଲିନ ଘରୁ, ଆଉ ଗଲା ବେଲେ ସବୁ ସରି ଯାଇଥିଲାନ, ଖାଲି ପକଡ଼ି ଥିଲା। ପକଡ଼ି ଖାଇକିରି ମୁଇଁ ଯାହାର ବ୍ଲଡ୍ ଟେଷ୍ଟ କରାବାର୍ ଥିବା ତାର୍ ଘରକେ ପଲେଇ ଆଇଲି। ତାର୍ ମୁହଁ ଥରେ ଦେଖାଉଛେଁ। ତାର୍ ମୁହଁ ଦେଖାଲେ ତୁଇ କହେବୁ। ଡେଲିଭରି ଅଛୁ କି ନାଇଁ ବୋଲିକି ଦେଖାଉଛେଁ। ଡେଲିଭରି ଅଛୁ, କଂଗ୍ରାଚୁଲେସନ୍। କଂଗ୍ରାଚୁଲେସନ୍। ତାରପରେ ୟୁରିନ୍ ଟେଷ୍ଟ କରବାର୍ ଥିଲା, ତ ଆମେ ଟିକେ ଦୂରକେ ପଲେଇ ଆସ୍ଲୁ ୟୁରିନ୍ ଆନବାର୍ ଲାଗି, କାଏଁ କି ସେ ଜାଗାରେ ବହୁତ ଭିଡ଼ ଥିଲା, ତ ହେଥିଲାଗି ପଲେଇ ଆସ୍ଲୁ ଆମେ ଇଆଡ଼େ। ତାହାକେ ହେନେ ଲାଜ ଲାଜ ଦେଖ କେନକେ ଆସିଛୁ ଆମେ ମାନେ। ତ ୟୁରିନ୍ କଲେକ୍ଟ କରିକିରି ଆମେ ଆନଲୁ ନ, ଇଟା ଟେଷ୍ଟ ହଉଛେ, ତାର ୟୁରିନ୍ ରେ ଇନଫେକ୍ସନ୍ ଅଛେ କି ନାଇଁ ସେଟା। ତାରପରେ ଆମେ ଆଉ ଗୁଟେ ଟେଷ୍ଟ କରବାର୍ ଲାଗି ହସ୍ପିଟାଲ ଭିତରକେ ଗଲୁ, ଯେ ଭିଡ଼ ଦେଖିକି ପଲେଇ ଆସ୍ଲୁ। ସବୁ ତ ନର୍ମାଲ ଥିଲା, କାଁ କରମୁ ଟେଷ୍ଟ କରିକି? बात तो सही है। ନାଇସ୍। ତାରପରେ ଜଗାର ଇଚ୍ଛା ହେଲା କଫି ପିଇ ଯିବାର୍ ଲାଗି, ତ ମୁଇଁ ଆଉ ଜଗା କରି ଗଲୁ କଫି ପିଇ ହିକୁଡ଼ି। ଆଉ ମୋର୍ ବ୍ଲଗ୍ ରେ ପ୍ରାୟ ଟାଇମ୍ ହିକୁଡ଼ି କଫି ପିଇ ଆସବାର୍ ଦେଖବେ, ତ ପ୍ଲିଜ ରାଗ ନାଇଁ ହେବେ, ବିକଜ୍ ହିକୁଡ଼ିରେ ବହୁତ ବଢ଼ିଆ କଫି ମିଲସି, ତ ଆମେ ଇନକେ ଏକା ପଲେଇ ଆସୁ। ତ ଆମେ କଫି ପିଇକିରି ପଲେଇ ଆସ୍ଲୁନ, ଆଉ ମହାନଦୀର ପାନି ବି ଗୁନ୍ଦଲିଆ ଦିସ୍ଲାନ। इसका मतलब है वर्षा मास आ गया है। I am so intelligent ना। अच्छा। ତାରପରେ ଆମେ ପଲେଇ ଆସ୍ଲୁ ପେଟ୍ରୋଲ ପମ୍ପ କେ ପେଟ୍ରୋଲ ଭରବାର୍ ଲାଗି। ଆଉ ତାରପରେ କ୍ୟାଶ୍ ଟିକେ ସର୍ଟେଜ ହେଲା ଯେ ଆମେ ପଲେଇ ଆସ୍ଲୁ ATM withdrawal କରି କ୍ୟାଶ୍। ତାରପରେ ମୁଇଁ ଗଲି ଫ୍ୟାନ୍ସି କର୍ଣ୍ଣର କେ, ସାବୁନ ଟେ ଆଉ ଫେସ୍ ୱାଶ୍ ଟେ ଘିନିକିରି ଆସ୍ଲି, ବିକଜ୍ ସରି ଯାଇଥିଲାନ ସବୁ। ତାରପରେ ଆମେ ପଲେଇ ଆସ୍ଲୁ ହେନୁ ପଦୁ ଦା ଦୁକାନ କେ, ଜଗାର ବାଲ୍ କାଟବାର୍ ଲାଗି। ଆଗକେ ଦେଖୁନ୍ କାଣା ହଉଛେ। चलो भाई, देखो अब मैं क्या करता हूँ। ହେଲେ ଖତରା ବାଲ୍ ହେଇଛେ ନା? ପାଞ୍ଜା ନାଇଁ କମବାର୍ ପରା ବୋ, ଇଏ ବୁଆ ମୁଇଁ ନାଇଁ ପାରେ। ସତେ ନାଇଁ ପାର? ହଁ, ମୋର୍ ହାତ୍ ଚିଙ୍ଗି। ਹੱਸਦੇ ਚਿਹਰਿਆਂ ਦਾ ਮਤਲਬ ਇਹ ਨਹੀਂ ਹੁੰਦਾ ਕਿ ਉਹਨਾਂ ਨੂੰ ਕਦੇ ਕੋਈ ਤਕਲੀਫ ਨਹੀਂ ਹੁੰਦੀ। ਉਹਦਾ ਮਤਲਬ ਇਹ ਹੁੰਦਾ ਕਿ ਇਹਨਾਂ ਨੂੰ ਤਕਲੀਫਾਂ ਨਾਲ ਡੀਲ ਕਰਨਾ ਹੁੰਦਾ ਹੈ। ପଦୁ ଦା ନାଇଁ ପାରେ ତାର୍ ବାଲ୍ କାଟି ବଏଲେ, ବିକଜ୍ ତାକର୍ ହାତ୍ ଟିକେ ଡିଫେକ୍ଟ ଅଛେ, ହେଥିର୍ ଲାଗି ଆମେ ତାକର୍ ଭାଇ କେ ଡାକଲୁ, ସେ ଆସିକି କାଟବେ ବୋଲି, ବଟ୍ ଅଧା ଘଣ୍ଟା ହେଇଗଲାନ, ସେମାନେ ଆସବାର୍ ନା ନାଇଁ ଧରବାର୍, ତ ବାଧ୍ୟ ହେଇକିରି ପଦୁ ଦା ନିଜେ କାଟଲେ। साले को बम से उड़ा दूंगा एक बार हाथ में आ जाए तो। ତାରପରେ ଆମେ ଗୁଟେ ପାନିଆ ଖୁଜଲୁ, ଯେନ୍ ପନିଆ ଇ କେନ୍ସି ନେ ନାଇଁ ମିଲବାର୍। ସେ ଖୁଜୁଥିଲା ଗୁଟେ ସ୍କୋୟାର ବାଲା ପନିଆଟେ, ସିଟି ବିଗ୍ ବଜାର। ତ ଜଗାକେ ସେ ପାନିଆ କେନ୍ସି ନେ ନାଇଁ ମିଲଲା। ଏଟା ନେ ବେ, ଏଟା ନେ। ତାର ବାଲେ କୁଚବୁ। गजब बेइज्जती है। ତ ବାଧ୍ୟ ହେଇକିରି ଦୁଇ ପନିଆ ଘିନଲା ସେ। ସୋ ହେ ଗାଇସ୍, ମୁଇଁ ଆଇଛେଁ ଇଟା ବୁଲି, ଇଟା ଟିକେ ବାହାରକେ ଆମର୍ ପଡ଼ାରେ। ତ ରଥ ମାନେ ଏତକ୍ ବି ଅଛେ ତାଲ୍, କେଭେ ନେବେ ଯେ। ଇଟା ସାୟଦ୍ ଆସିଛନ୍ ମୁଲିଆ ମାନେ, ଖୁଲି ଖୁଲାକି ନେବେ କାଏଁ ସେ। ଆଉ ଆପଣମାନେ ଯଦି ମୋର୍ ରଥଯାତ୍ରାର ବ୍ଲଗ୍ ନାଇଁ ଦେଖି ତ ମୁଇଁ ଆଇ ବଟନ୍ରେ ନା ତ ଭିଡ଼ିଓର ଡେସ୍କ୍ରିପସନ୍ରେ ମୁଇଁ ତାର୍ ଲିଙ୍କ୍ ଦେଇଦେମି, ସେନୁ ଯାଇକି ଦେଖିଦେବେ। ତ ଇଟା ରାତି ହେଇଗଲାନ ଆଉ ଜଗାର ଇଚ୍ଛା ଫେନ୍ ହେଲା ରାତିରେ କଫି ପିଇ ଯିବାର୍ ଲାଗି। ଆଉ ମୁଇଁ ଗୁଟେ କଥା କହେମି, ବେଲେ ବେଲେ ମନୁଷ୍ ମାନଙ୍କର୍ ଦିମାଗ ଏନ୍ତା ହେଇଯାଏସି କି ଗୁଟେ କାମକେ ସଡନ୍ କର୍ ଲେଖେନ୍ ଲାଗ୍ସି, ମନେକର ଜାଣା ଇଚ୍ଛା ଲାଗଲା ସେଟା ହେଲେ ଯାଇ ଚଲେ, ଇଟା ଗୁଟେ ସେ ମନୁଷ। ତ ଇଟା ରାତିର ସିନ୍ ଦେଖୁନ୍ ଆମର୍ ସୋନପୁର ବ୍ରିଜର। ତ ବର୍ଷା ବି ଟିକେ ଟିକେ ହଉଛେ ଆଉ ଗରମ ଗରମ କଫି ପିଇବାର ମଜା ବି ଗୁଟେ ଦୁସରା ଆସୁଛେ। ଆଉ ଦେଖୁନ୍, ଆସ୍ଲା ବେଲେ ଇଟା ଜୋର୍ ବର୍ଷା ହେଲା ଯେ ଇଟା ଆମେ ଗୁଟେ ହୋଟେଲ ନେ ଆସିକିରି ଇଟା ଅଟକି ଯାଇଛୁ, ବହୁତ ଭିଜି ଗଲିନ ମୁଇଁ। ଜର୍ ଆନବା ଏ କାଲି ତତେ ଜାନୁ। Don't care. ତାରପରେ ଆମେ ଘିନି ଗଲୁ ଗୁଟେ ହାଫ୍ ନିକର୍, ବିକଜ୍ ତାନେ ନିକର୍ ନାଇଁ ଥାଏ ଶୋଇବାର୍ ଲାଗି। ଯାଉଛେ ଭାଇ, ବାଏ। ତାହାକେ ଛାଡ଼ିକିରି ମୁଇଁ ପଲେଇ ଆସଲି ଘରକେ। ଆଉ ଆଜିର୍ ବ୍ଲଗ୍ ବସ୍ ଏତ୍କି ଥିଲା। ନୂଆ ଆସିଛ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଅଲ୍ରେ ଅନ୍ କରିଦିଅ, ତାକି ମୋର୍ ଯେନ୍ ବି ନୂଆ ଭିଡ଼ିଓ ପକାମି ସେଟା ଆପଣମାନେ ପହଲା ଦେଖିପାରବେ। ଆଉ ଭିଡ଼ିଓରେ ଏନ୍ତା ପ୍ୟାର ଦେଉଥାଅ। Thank you so much for watching all of my video. So next ଭିଡ଼ିଓରେ ଭେଟ ହେମା।